ଇଟା ହଉଛେ ଆମର୍ ଖୁନ୍ନାପେନ୍‌ର ଜଲଛତ୍ର। ଜଲଛତ୍ରରେ ଟୋଟାଲି କେହି ଲୋକ୍ ବି ନାଇଁନ। କାଣା ଚାଲିଛେ ତ କହି ନି ପାରମା। ଦେଖ, ଜଣେ ପାଏନ୍ ପିଇବାର୍ ଲାଗି ଆସ୍ଲେନ, ସେ ଡାକୁଛନ୍ ତେଲି। ଦେଖି ପାରୁଥିବେ, ଇଟା ହଉଛେ ଆମର୍ ଖୁନ୍ନାପେନ୍‌ର ଜଲଛତ୍ର। ଏହି ଜାଗାରେ ନା ମାଠିଆର ବ୍ୟବସ୍ଥା ଅଛେ, ନା ଗ୍ଲାସ୍‌ର ବ୍ୟବସ୍ଥା ଅଛେ। ଜଣେ ବୋଟଲ ଦି ଚାରିଟା ଓହ୍ଲା ହେଇଛେ, ସେ ବୋଟଲରେ ସମସ୍ତଙ୍କୁ ପାଣି ଦଉଛନ୍। ତ ଦେଖି ପାରୁଥିବେ, ଆମର୍ ବନ୍ନିମୁଣ୍ଡା GPର ଖୁନ୍ନାପେନ୍ ଗାଁର ଜଲଛତ୍ରରେ ଏନ୍ତା ତାର୍ମାନେ ଅବ୍ୟବସ୍ଥା ଚାଲିଛେ। ତ କାଣା କହେମା ଭାଇ, ଇଟା ତାର୍ମାନେ ଗୁଟେ ଜଲଛତ୍ର ଏ। ଯେତେବେଲେ ଇ ଆଜ୍ଞା ଆସ୍ଲେ, ତାହାକେ ଆମେ ପଚରାନୁ ଯେ ଇନର୍ ବ୍ୟବସ୍ଥା କାଣା, କାଣା ଇଟା ତାର୍ମାନେ ମାଠିଆ ଫୁଠିଆ ନାଇଁନ କେଁ ବଏଲୁ। ତ ଆଜ୍ଞା ବି କହିଲେ ଯେ ସରପଞ୍ଚ ଆଜ୍ଞାକେ କହିଥିଲେ ପରେ, ତାକର୍ ଟୁନ୍ ଟିକେ ଶୁନମା କାଣା କହୁଛନ୍ ଆରୁ ଆଗକେ ବଢ଼ମା। ଇନ ମାଠିଆ ଆକ୍ଚୁଆଲି ଆମ GP ବାରେ ନି ଦେ ଯେ କାହାକେ କହିଥିଲ ତୁମେ? ସରପଞ୍ଚକେ କହୁଛୁ, କାହାକେ କହେମା? ହଏ, ମେମ୍ବର ମାନେ କହେଲା ଭାଇ? ନାଇଁ କହେ ନା। ଓହୋ, ବୋଇଲେ ଇଟା ମେମ୍ବର ବୋଇଲେ ସେ ସୁରେଶ ମେମ୍ବରକେ କୁହାହେଇଛେ। ହଏ, ହଏ। ଯେ କାଁ ବୋଇଲେ ସୁରେଶ ମେମ୍ବର ନି ସେ ବୋଇଲେ ସେ ଘର ବୋଲ, ତାକର ମା। ହଏ, ହଏ। ଯେ ମାଠିଆର କିଛି ବ୍ୟବସ୍ଥା ନାଇଁନ? ନାଇଁ ନ, ଏଟା ପୁରା ଦିନେ ହେଇଥିଲେ ମ୍ୟାଡମଟେ କପଡ଼ା କୁପଡ଼ି ପଠେଇଦେମି ବୋଇଲେ ବି ନି ପଠେଇଦେ। ହଁ, ହଁ, ହଁ। ବୋଇଲେ ସବୁ ଘୋଟାଲା ବୋଲ। ଘୋଟାଲା, ହଁ, ହେନ୍ତା ନ। ହଁ, ହେନ୍ତା ନ ବୋଲ। ହଁ, ଠିକ୍ ଅଛେ। ଖାଇ, ତାମାନେ ଖାଇ ଗାଧେଇ ଯାଇଥିଲେ। ବୋଇଲେ ଏଇ ଜଳଛତ୍ରଟା ତୁମକୁ ଏଇଟା ଦେଇଛନ୍ ବୋଲ ତ? ହଁ, ଯେ ଯେ ଇ ପଇସା ପତର କାଣା ଡିଲ୍ ଫିଲ୍ କରିଥିଲ ବା, କେତେ ଟଙ୍କା ଦେବେ କାଣା ବୋଲିକି ଭୂତି ହିସାବେ? ନାଇଁ କରି। ନାଇଁ କରି। ବୋଇଲେ ସାଧା ବି ସେବା କରୁଛ ତୁମେ? ହଁ, ସେବା। ଯାହା ଦେବେ ଦେବେ। ଦେବେ। ହେନ୍ତା ନି କେଁ? ହଁ, ଆର୍ କେନ୍ତା? ହଁ, ପଇସା ଡିମାଣ୍ଡ ନି କର ତ? ନାଇଁ, ନାଇଁ। ନାଇଁ ଦେଲେ ବି ଚଲବା? ଚଲବା। ହେଁ? ଚଲବା। ଯେତେବେଲେ ଆଜ୍ଞାକେ ପଚରାନୁ ଇନ, ତାମାନେ ନିଜେ ବି କହେଲେ, ପାନିଟା ଆମେ ହେନ୍ତା ଏକା ଦଉଛୁ, ସରପଞ୍ଚକେ କହେନୁ, କେବେ ମାଠିଆ ବି ନି ଦେଲେ କି ଏନ୍ତା ବି ତାର୍ ମାନେ କିଛି ବ୍ୟବସ୍ଥା ବି ନି କହେଲେ। ତ ତାମାନେ କାଁ କରିବେ ଭାଇ, ସେମାନେ ବି ପାନି ଦଉଛନ୍। ତ ଆମେ ତାର୍ ଭିତର୍ ଯେନ୍ କୁରୁମାଟା ଗାଡ଼ିଛନ୍, ତାର୍ ଭିତରେ ଟିକେ ଯିମା, ତାର୍ ମାନେ ଆକ୍ଚୁଆଲି କେନ୍ତା ଥିବା କାଣା ଟିକେ ବି ଦେଖମା ଭିତରେ। ତ ଚାଲ ଆମେ ଭିତରକେ ଦେଖମା। ତ ଯେତେବେଲେ ଭିତରକେ ଗଲା ବେଲେ ଦେଖଲି, ଏ ବାପରେ, ଗୁଟେ ଟିନ୍ ଟିପାରେ ପାନି ରଖିଛନ୍। ତ ସେମାନେ ଇ ଟିନ୍ ଟିପାରୁ ଗ୍ଲାସ୍‌ରେ ନେଇକରି ବୋଟଲରେ ପାଏନ୍ ଭରିକରି ତାର୍ ମାନେ ବୋଟଲରେ ପାନି ଦଉଛନ୍। ତ ଦେଖି ପାରୁଥିବେ ଇନ ତାର୍ ମାନେ ଏନ୍ତା ତାର୍ ମାନେ ଅବ୍ୟବସ୍ଥା, ପୁରା ଟୋଟାଲ ବ୍ୟବସ୍ଥା ନାଇଁନ। ତ କାଣା କହେମା, ସମସ୍ତେ ଇଟା ବସିଛନ୍ ବି ଦେଖୁଛନ୍, ଦେଖ ପାନି ପିଇବାର୍ ଲାଗି ଆଇଥିଲେ ଏମାନେ। ତ ଲବ ଦାଦା ଯାଇକିରି ସେନ ଦେଖୁଛନ୍, ଆକ୍ଚୁଆଲି ଇଟା ଠିକ୍ ନାଇଁ ହେ ବୋଲିକିରି ନିଜେ ବି କହୁଛନ୍। ତ ତାକର୍ ମୁହଁ ଟିକେ ଶୁନମା, ଏଟା ଏମାନେ ବି ସମସ୍ତେ ଦେଖୁଛନ୍, କାଣା କହୁଛନ୍, କାଣା ତାକର୍ ମତାମତ ଟିକେ ବି ନେମା, ଆମେ ତାଙ୍କୁ ଟିକେ ପଚରି ଦେଖମା। ଇନ ଗୁଟେ ପାଏନ୍ ମଠିଆ ନିନ, ଗୁଟେ ପାଏନ୍ ଇଟା ସେ ଟିପା ଟିମ୍‌ରେ ଦଉଛନ୍, ଇଟା ଆଜ୍ଞା ବି ଦଉଛନ୍ ଦେଖ। ତ ଇତାର୍ ଭିତରେ ଯଦି ଆମେ ଗୁଟେ ଭିଡିଓଟେ ଦେଇକିରି ଦେଇଦେମା ବେଲେ ସେମାନେ ଆମକେ ଚିକି ଯାସନ୍। ହେଁ? ହେଁ? କମ୍ ସେ କମ୍ ଦେଖବାର୍ କଥା କି ନି? ଯେ ଦାଦା, ଇତାର୍ ଭିତରେ ଟିକେ କାଣା କହେବେ କେଁ କହ ତ? ଇ ଯେନ୍ ମଠିଆଟା। କହେମି କେଁ? ହଁ, ପୁରା ଡିଟେଲ୍ କହ। ତମେ ପାଞ୍ଚ ଛଅ ଥର ଦଉଛ, ହଏ। ଦଉଥ, ହଏ। ମଠିଆ ଦେମି ବଏଲା। ହଁ। ପାଞ୍ଚ ଛଅ ଥର ଦେଇ ବସନୁ ନ, କୁର୍ମା ମାରି ସାରିନୁ ନ। ସେ ମଠିଆ ନି ଦେଲେ ବି ଆମେ ପାଞ୍ଚ ଛଅ ଥର ବନ୍ଦ କରି ଦଉଛ କି ନି? ନାଇଁ, ପାଞ୍ଚ ଛଅ ଥର ବନ୍ଦ କରି ନି ପାର। ଆଜକା ଇ ଭାଇ ମାନେ ଇ ବୋଟଲରେ ପାଏନ୍ ଭରିକରି ଦଉଛନ୍, ଲୋକମାନେ ପିଉଛନ୍ ଖୁସିରେ। ଦେଖୁନ୍। ମୁଇଁ କାଣା ବୋଲଛେଁ ଜାନିଛ କେଁ? ଆଚ୍ଛା, ଖୁସିରେ ପିଇକରି, ଆମେ ବି ପିଇକରି ଯାଇଛୁଁ। ଯେ ଥଣ୍ଡା ପାନି। ଦେଖ। ତ ଦେଖୁନ୍, ଇଟା ତାର୍ ମାନେ ମେ ମାସର୍ 18 ତାରିଖ ଆସିଗଲା। ଆରୁ ହୁଏତ 25 ଦିନ କି 30 ଦିନ ପାନିଟା ଦେବେ, ତାର୍ ଭିତରେ ଏତେ ଦିନ ତକ୍ ମାଠିଆ ବି ନାଇଁ ଆସି। ତ ଆପଣମାନେ ଦେଖୁନ୍, ଇ ଆମର୍ ଜଳଛତ୍ର ଯେନ୍ଟା ହେଇଛେ, ଇତାର୍ ଭିତରେ ମତାମତ ନେଇକରି ଆମର୍ କମେଣ୍ଟ ସେକ୍ସନ୍ ଟିକେ ଜଣାବେ। ରହେନୁ ସାର୍, ବହୁତ ବହୁତ ଖୁସି। ଖରାପ୍ ଲାଗୁଛେ ଆମ୍କେ ବି। ତ ଏନ୍ତା ନାଇଁ ହେବାର୍ କଥା। ତ କାଁ କର୍ମା, ସେଟା ସେ ସରକାର୍ ଜାନ୍ବେ, GP ବାଲା ଜାନ୍ବା, ଆର୍ ଅନେକ୍ ଲୋକମାନେ ବି ଇତାର୍ ଭିତରେ ମତାମତ ନେଇକରି କାଣା କହେବ, ଆମର୍ କମେଣ୍ଟ ସେକ୍ସନ୍ରେ ଆପଣମାନେ ଜଣେଇଦେବେ।